ତ ଆଜ୍ଞାମାନେ ଜୁହାର, ମୋର୍ ନାଁ ଅଜିତ ଆଉ ଆପଣମାନକୁ ଅଖାଡୁ ସମ୍ବଲପୁରୀର ଆଉ ଗୋଟିଏ ଲୋନ୍ ଭିଡିଓରେ ସ୍ୱାଗତ। ତ ଆଜ୍ଞାମାନେ, ଆପଣମାନକର ବି ଯଦି ଯେକୌଣସି ପ୍ରକାର ଲୋନ୍‌ର ଯଦି ଦରକାର ହଉଛେ ବେଲେ ଆପଣମାନେ ଦୟାକରି ଇ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍। କାଁ ହେଲେ ବେଲେ ଦେଖୁନ୍, ଆପଣମାନେ ଯେକୌଣସି ପ୍ରାଇଭେଟ କମ୍ପାନୀ ନୁ ହଉ କିମ୍ବା ଆପଣ ଯେକୌଣସି ବ୍ୟାଙ୍କ ନୁ ଯଦି ଲୋନ୍ ଆନବାର୍ ଲାଗି ଚାହୁଁଛନ୍, ପର୍ସନାଲ ଲୋନ୍ କିମ୍ବା ଆଦି ଇତ୍ୟାଦି ଯଦି ଲୋନ୍ ଆନବାର୍ ଲାଗି ଚାହୁଁଛନ୍ ବେଲେ ସେଥିର୍ ଲାଗି ଯେନ୍ଟା ପାନ୍ କାର୍ଡଟା ନିହାତି ଜରୁରୀ ଏ। କାଁ ହେଲେ ବେଲେ ଆପଣଙ୍କର ପାଖେ ଯଦି ପାନ୍ କାର୍ଡ ନାଇଁ ନ ବେଲେ ସେମାନେ ଆପଣଙ୍କର ଯେନ୍ଟା କି ସିବିଲ୍ ଦେଖି ନାଇଁ ପାରନ୍। ତ ଆପଣ ବି ନିଜର ସିବିଲ୍ ଦେଖି ନାଇଁ ପାରନ୍, ସିବିଲ୍ ସ୍କୋର କେତେ ଅଛି ଆଉ ଲୋନ୍ ପାଇବାର୍ ଯୋଗ୍ୟ କି ନାଇଁ ସେ ସେଟା ଜାନି ନାଇଁ ପାରନ୍। ସେଥିର୍ ଲାଗି ମୁଇଁ ଆଜିକା ଆପଣମାନକୁ କହେମି ଯାଉଛେଁ ଯେ ଆପଣ କେନ୍ତା କରି କେବଳ 10 ମିନିଟ୍‌ରେ ହିଁ ଆପଣ ଯେନ୍ଟା କି ନିଜର ମୋବାଇଲରେ, କେବଳ ନିଜର ଆଣ୍ଡ୍ରଏଡ୍ ମୋବାଇଲରେ ହିଁ ଆପଣ ପାନ୍ କାର୍ଡଟା ଆପ୍ଲାଏ କରିପାରବେ, ସେଟା ଫେର୍ ଅନଲାଇନ୍। କେନ୍ସି ଠାନ୍‌କେ ଯିବାର୍ ଲାଗି ନି ପଡ଼େ ଆଉ ଇଟା 100% ଫ୍ରି ଏ। ତ ସେଥିର ଲାଗି ଆପଣମାନକୁ କାଣା କରା ଲାଗ୍‌ବା, ଯେନ୍ଟା କି ଆପଣମାନକୁ ଭିଡିଓକେ ଲାଷ୍ଟ ତକ୍ ଦେଖବାର୍ ପଡ଼ବା। ତ ଭିଡିଓକେ ଲାଷ୍ଟ ତକ୍ ଦେଖୁନ୍ ଆଉ ଆପଣ ଯେନ୍ଟା କି ନିଜର ଘରେ ଥାଇକରି ନିଜର ମୋବାଇଲରେ ହିଁ ଯେନ୍ଟା କି ପାନ୍ କାର୍ଡ ଆପ୍ଲାଏ କରିପାରବେ। ଆଉ ଇଟା ଗୁଟେ ଗଭର୍ନମେଣ୍ଟର ୱେବସାଇଟ୍ ଏ, ଇ ଗଭର୍ନମେଣ୍ଟର ୱେବସାଇଟ୍‌ରୁ ହିଁ ଆପଣ ଯେନ୍ଟା କି ପାନ୍ କାର୍ଡ ଆପ୍ଲାଏ କରିପାରବେ। ଆଉ ତୁରନ୍ତ ଆପଣମାନକୁ ଯେନ୍ଟା କି ଇ-ପାନ୍ କାର୍ଡ ମିଲିଯିବା ଆଉ ଇ-ପାନ୍ କାର୍ଡ ଦ୍ୱାରା ଆପଣ ସବୁ କିଛି କାମ କରିପାରବେ, ଯାର୍ ଦ୍ୱାରା ଆପଣମାନେ ଲୋନ୍‌ଟା ଅଧିକାରୁ ଅଧିକା ପାଇପାରବେ ଆଉ ଆପଣଙ୍କର ସୁବିଧାଟା ବଢ଼ିଯିବା ଲୋନ୍ ଆମାଉଣ୍ଟ ପାଇବାର୍ ଲାଗି। ତ ଦେଖୁନ୍ ଭିଡିଓ ଆଗକେ ଆଉ ଆପଣମାନକୁ ନେକ୍ସଟ ଭିଡିଓରେ ଆପଣମାନକୁ ଦେଖାମି ଯେ ଆପଣ କେନ୍ତା ନିଜର ସିବିଲ୍ ସ୍କୋରକେ ଚେକ୍ କରିପାରବେ ଫ୍ରିରେ। ତ ଏଇ ଭିଡିଓଟା ଦେଖିଦଉନ୍, ଆପଣ 10 ମିନିଟ୍‌ରେ କେନ୍ତା ଲୋନ୍, ମାନେ ପାନ୍ କାର୍ଡଟା ଆପ୍ଲାଏ କରିପାରବେ। ତ ଆପଣମାନକୁ ଯଦି ସାଙ୍ଗେ ସାଙ୍ଗେ ଯଦି ପାନ୍ କାର୍ଡ ଦରକାର ଏ ବେଲେ ଆପଣ ଯେନ୍ଟା କି ଗୁଗଲ କ୍ରୋମ୍‌ରେ ସର୍ଚ୍ଚ କରୁନ୍ ଇ-ଫାଇଲିଂ ବୋଲିକରି। ଇ-ଫାଇଲିଂ ହଉଛେ ଗୁଟେ ଗଭର୍ନମେଣ୍ଟର ୱେବସାଇଟ୍, ଯେନ୍ଟା କି ଇନକମ୍ ଟ୍ୟାକ୍ସ ତରଫର ୱେବସାଇଟ୍ ଏ। ଆଉ ଦେଖିପାରୁଥିବେ, ଏଇଟା ଇନକମ୍ ଟ୍ୟାକ୍ସ ବୋଲି ଲେଖା ହେଇଛେ। ତ ପହଲା ଲିଙ୍କରେ ଆପଣ କ୍ଲିକ୍ କରବେ। ପହଲା ଲିଙ୍କରେ କ୍ଲିକ୍ କଲା ପରେ ଆପଣମାନକୁ କିଛି ଇ ପ୍ରକାର ଶୋ ହେବା, ଯେନ୍ଟା କି ଦେଖିପାରୁଥିବେ, ଏଠାନେ ହେଲ୍ପଲାଇନ୍ ନମ୍ବର ବି ଅଛେ, ଯେନ୍ଟା କି ଟୋଲ୍ ଫ୍ରି ନମ୍ବର ଏ। ତ ଉପରେ ଆପଣମାନକୁ ଗୁଟେ ପହଲାନୁ ଯେନ୍ଟା କି ଦେଖିପାରୁଥିବେ, ଗୁଟେ ଯେନ୍ଟା କି ଆଡ୍‌ଟେ ଶୋ ହଉଥିବା। ତ ଆପଣ ଭୁଲ ଚିହ୍ନା ଠାନେ କ୍ଲିକ୍ କରି କରି ଏଟାକେ ଆପଣ କାଟି ପାରବେ। ହେ ଆଡ୍ କଟିଗଲା ପରେ ଦେଖିପାରୁଥିବେ, ଲେଫ୍ଟ ସାଇଡ୍‌ରେ ଅଛେ ଡେବ୍ରି ଆଡ଼େ କୁଇକ୍ ଲିଙ୍କ ବୋଲିକରି, ଯେନ୍ଠାନେ ଲେଖା ହେଇଛେ ଇନଷ୍ଟାଣ୍ଟ ପ୍ୟାନ୍ ଥ୍ରୁ ଆଧାର ବୋଲି ଲେଖା ହେଇଛେ। ତ ସେଠାନେ ଆପଣମାନକୁ କ୍ଲିକ୍ କରବାର ଅଛି। ସେଠାନେ କ୍ଲିକ୍ କଲା ପରେ ଦେଖିପାରୁଥିବେ, ଯେନ୍ଟା କି ଏଠାନେ ମୁଇଁ କାଟି ଦଉଛେଁ, ମୋର୍ ଟ୍ରାନ୍ସଲେଟର ପଲେଉଛି। ତାପରେ ଦେଖିପାରୁଥିବେ, ଟିକେ ତଲକେ ଆସଲା ପରେ ଆପଣମାନକୁ ଦେଖିପାରୁଥିବେ, ଲେଖା ହେଇଥିବା ଯେ ଗେଟ୍ ନ୍ୟୁ ପାନ୍ ବୋଲଛେ ଆଉ ଚେକ୍ ଷ୍ଟାଟସ୍ ଡାଉନଲୋଡ୍ ପାନ୍ ବୋଲଛେ। ତ ଚେକ୍ ଷ୍ଟାଟସ୍ ଡାଉନଲୋଡ୍ ପାନ୍ ସାଙ୍ଗେ ଆପଣ ଯେନ୍ଟା କି ନିଜର ଆଧାର ଦ୍ୱାରା ଡାଉନଲୋଡ୍ କରିପାରବେ ଆଉ ଗେଟ୍ ନ୍ୟୁ ପାନ୍ କରବେ ନୂଆ ପାନ୍ କାର୍ଡ ଲାଗି। ତ ନୂଆ ପାନ୍ କାର୍ଡ ଠାନେ ଗେଟ୍ ନ୍ୟୁ ପାନ୍ କଲା ପରେ ଆପଣମାନେ ନିଜର ଆଧାର ନମ୍ବର ଏଠାନେ ଦେବେ। ଆଧାର ନମ୍ବର ଦେଇ ସାରଲା ପରେ ତଲେ ଗୁଟେ କ୍ୟାପଚା କୋଡ୍ ବୋଲିକରି ଅଛେ, ସେ କ୍ୟାପଚା କୋଡ୍‌କେ ଦେଇଦେବେ। ତ ମୁଇଁ ଆଧାର ନମ୍ବର ଦେଇଦେଲି ନ, କ୍ୟାପଚା କୋଡ୍ ଯେନ୍ଟା କି ଦେଖିପାରୁଥିବେ V3KSXW ଲେଖା ହେଇଛେ। ଏଠାନେ ଆପଣ କ୍ୟାପିଟାଲ ଲେଟରରେ ସବୁ ଅଛେ, ତ କ୍ୟାପିଟାଲ ଲେଟରରେ ସବୁ କିଛି ଦେଇକରି ଆପଣ ଏଠାନେ ସବମିଟ୍ କରିଦେବେ। ସବମିଟ୍ କଲା ପରେ ଆପଣମାନକୁ ଦେଖୁନ୍, ଇ ପ୍ରକାର ଇଣ୍ଟରଫେସଟା ଦେଖାଯିବା। I confirm that ଠାନେ ଆପଣ କ୍ଲିକ୍ କରି କରି ଜେନେରେଟ୍ OTP ଠାନେ ଆପଣ କ୍ଲିକ୍ କରିଦଉନ୍। ତ ଜେନେରେଟ୍ OTP ଠାନେ ଦେଖିପାରୁଥିବେ, I confirm ଠାନେ ଟିକ୍ କରି କରି ଜେନେରେଟ୍ OTP ଠାନେ କ୍ଲିକ୍ କଲା ପରେ ଆଧାର କାର୍ଡରେ ଯେନ୍ ବି ମୋବାଇଲ ନମ୍ବର ଲିଙ୍କ୍ ଥିବା, ସେଥିକେ ଗୁଟେ OTP ଯାଇଥିବା, ସେ OTPକେ ଆପଣ ଏଠାନେ କ୍ଲିକ୍ କରିଦଉନ୍। ସେଠାନେ ଦେଇଦେଲା ପରେ ଭ୍ୟାଲିଡେଟ୍ ଆଧାର OTP and continue ଠାନେ କ୍ଲିକ୍ କରିଦଉନ୍। ଏଠାନେ ଯେନ୍ଟା କି I agri କରି କରି ହିଁ ଭ୍ୟାଲିଡେଟ୍ ଆଧାର OTP କରବେ। କଣ୍ଟିନ୍ୟୁ କଲା ପରେ ଦେଖିପାରୁଥିବେ ଆପଣମାନେ, ମୁଇଁ ଏଠାନେ କଣ୍ଟିନ୍ୟୁ କରିଦଉଛେଁ। କଣ୍ଟିନ୍ୟୁ କଲା ପରେ ଦେଖିପାରୁଥିବେ, ଆପଣଙ୍କର ସବୁ ଡିଟେଲ୍ସ ଏଠାନେ ବାହାରି ଯିବା। ତ ଆପଣମାନେ ଦେଖିପାରୁଥିବେ ଯେ ଏଠାନେ ତାକର ଫଟୋ, Aadhaar number, date of birth, ନାଁ, ଗାଁ ସବୁ ଠିକ୍ ସେ ଯଦି ଅଛେ ବେଲେ ଆପଣ ଜଷ୍ଟ ଏଠାନେ ଜଷ୍ଟ ସବମିଟ୍ କରିଦେବେ। ତ ଦେଖିପାରୁଥିବେ, ଏଠାନେ ଫଟୋ ଦେଖେଇଦେଲା, ସବୁ ଭ୍ୟାଲିଡେଟ୍ OTP ଦେଖେଇଦେଲା। ତ ଆମର ତିନିଟା ପ୍ରୋସେସ୍ ବି କମ୍ପ୍ଲିଟ୍ ହେଇଗଲାନ। ତ ମୁଇଁ ଏଠାନେ ଯେନ୍ଟା କି ସିକ୍ୟୁରିଟି ରିଜନ୍ ଲାଗି ଯେନ୍ଟା କି ମୁଇଁ ଇ ଜିନିଷ୍‌କେ ସବୁ ବ୍ଲର୍ କରିଦେଇଛେଁ, କାଏଁ ବେଲେ ଏଠାନେ ଯେନ୍ଟା କି ନିଜର ଡିଟେଲ୍ସ ମାନେ ସବୁ ଅଛି, ଫଟୋ ଆଦି ଇତ୍ୟାଦି, ଆଧାର ନମ୍ବର, ଯେନ୍ଟା କି ଆପଣଙ୍କର ଯାହା କିଛି ବି ଡିଟେଲ୍ସ ସବୁ ଶୋ କରୁଛେ। ତ ଆପଣ ଏଠାନେ କାଁ କରବେ, ସବମିଟ୍ ବୋଲିକରି ଅପସନ୍ ଥିବା କିମ୍ବା ନେକ୍ସଟ ବୋଲିକରି ଅପସନ୍ ଥିବା, ନେକ୍ସଟ କିମ୍ବା ସବମିଟ୍ ଠାନେ ଆପଣ କ୍ଲିକ୍ କରିଦେବେ। ସବମିଟ୍ କରିଦେଲା ପରେ ଦେଖିପାରୁଥିବେ, "Thank you, we are validating your details" ବୋଲଛେ, ଆଉ ଏକ୍ନୋଲେଜମେଣ୍ଟ ନମ୍ବର ଦେଇ ଦଉଛି, ଯେନ୍ଟା କି ଇ ଏକ୍ନୋଲେଜମେଣ୍ଟ ନମ୍ବର ଦ୍ୱାରା ଆପଣ କିମ୍ବା ଆପଣଙ୍କର ଯେନ୍ଟା କି ଆଧାର ନମ୍ବର ଦ୍ୱାରା ନିଜର ଯେନ୍ଟା କି ଷ୍ଟାଟସ୍‌କେ ଚେକ୍ କରିପାରବେ ବା ଡାଉନଲୋଡ୍ ଆଧାର କରିପାରବେ। ତ ପହଲାନୁ ମୁଇଁ ଆପଣମାନକୁ ଦେଖେଇଥିଲି ଯେ ଚେକ୍ ଷ୍ଟାଟସ୍ କିମ୍ବା ଡାଉନଲୋଡ୍ ଆଧାର, ସେଠାନେ କ୍ଲିକ୍ କରି କରି ଆପଣ ଆଧାର ନମ୍ବର ଦେଇକରି ନିଜର ଡାଉନଲୋଡ୍ ଆଧାର କରିପାରବେ। ଗୁଟେ OTPଟେ ଆଇବା, ସେ OTP ଦ୍ୱାରା ଆପଣ ଏଠାନେ ଡାଉନଲୋଡ୍ କରିପାରବେ। କିମ୍ବା ଆପଣ ଦେଖିପାରୁଥିବେ, ତଲେ ଲେଖା ହେଇଛେ ଚେକ୍ ଷ୍ଟାଟସ୍ ବୋଲି ଗୁଟେ ଲାଲ ଅକ୍ଷରରେ ଲେଖା ହେଇଛେ, ସେ ଚେକ୍ ଷ୍ଟାଟସ୍ ଠାନେ ଆପଣ କ୍ଲିକ୍ କରି କରି ବି ଯେନ୍ଟା କି ଆପଣଙ୍କର ଯେନ୍ଟା କି ଆଧାର କାର୍ଡ ବା ପାନ୍ କାର୍ଡକେ ଆପଣ ଡାଉନଲୋଡ୍ କରିପାରବେ। ତ ଇଟା ହଉଛେ ଫୁଲ୍ ପ୍ରୋସେସ୍ ପାନ୍ କାର୍ଡ ଅନଲାଇନ୍ ଆପ୍ଲାଏର। ତ ଏନ୍ତା ହିସାବେ ଆପଣ ଆପ୍ଲାଏ କରୁନ୍, କାଏଁ ହେଲେ ବେଲେ ମୁଇଁ ଇହାଦେ 10 ମିନିଟ୍ ତକ୍ ମତେ ଟାକବାର୍ ପଡ଼ବା, ଯେନ୍ଟା କି ପାନ୍ କାର୍ଡ ମାନେ ଡାଉନଲୋଡ୍ କରବାର୍ ଲାଗି ହେଲେ। ଆପଣମାନେ ବି 10 ମିନିଟ୍ ଛାଡ଼ି କରି ଯେନ୍ଟା କି ଚେକ୍ ଷ୍ଟାଟସ୍ ଠାନେ କ୍ଲିକ୍ କରୁନ୍, ଆଉ ଯେନ୍ଟା କି ଡାଉନଲୋଡ୍ ଆଧାର କରିଦଉନ୍, ଡାଉନଲୋଡ୍ ପାନ୍ କରିଦଉନ୍, ଆପଣଙ୍କର ପାନ୍ କାର୍ଡଟା ଡାଉନଲୋଡ୍ ହେଇଯିବା ସାଙ୍ଗେ ସାଙ୍ଗେ। ତ ଇଟା ଥିଲା, ଯଦି ଆପଣଙ୍କର ପ୍ରୋସେସ୍ ଯଦି ଭଲସେ ଜାଣିପାରଲେ ଆଉ ଯଦି ଆପଣଙ୍କୁ ଯେନ୍ଟା କି ଇଟା ୟୁଜଫୁଲ୍ ଲାଗଲା ବେଲେ ଆପଣ ଦୟାକରି ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରୁନ୍ ଆଉ ଭିଡ଼ିଓକେ ଲାଇକ୍ କରୁନ୍, ଭିଡ଼ିଓକେ ବହୁତ ଭାବେ ସେୟାର କରୁନ୍। ତ ଦେଖିପାରଲେ ତ, ଇ ପ୍ରୋସେସ୍ ଫଲୋ କରି କରି ଆପଣ ଯେନ୍ଟା କି ଆପଣଙ୍କର ନୂଆ ପ୍ୟାନ୍ କାର୍ଡଟା ଆପ୍ଲାଏ କରିପାରବେ, ଆଉ ଯେକୌଣସି ସମୟରେ ବି ଆପଣ ଡାଉନଲୋଡ୍ କରି କରି ଯେକୌଣସି ଜାଗାନ ଦେଖେଇ ପାରବେ। ଇଟା ସବୁ ଜାଗାନ ଭ୍ୟାଲିଡ୍ ଏ, ଆଉ ଇଟାକେ ଆପଣ କଲର୍ ପ୍ରିଣ୍ଟ କରି କରି, ଲେମିନେସନ୍ କରି କରି ବି ନିଜର ଆଇଡି ହିସାବେ ରଖିପାରବେ, ଆଉ ଯେକୌଣସି ଜାଗାନ ଦେଖେଇ ପାରବେ। ଇହାଦେ ପାନ୍ କାର୍ଡକେ ପୁରାପୁରି ତାମାନେ ସର୍ବସାଧାରଣ ଭଲିଆ କରିଦେଲାନ, ଆଧାର କାର୍ଡ ଭଲିଆ କରିଦେଲାନ ସରକାର। ତ ଆପଣମାନେ ବି ସଭେ ନିଜର ପାନ୍ କାର୍ଡକେ ବନେଇ ନଉନ୍, ଆଉ ଯେନ୍ ମାନେ ବି ନିଜର ମାନେ ବ୍ୟାଙ୍କ ମାନେ ଆଧାରରେ ମୋବାଇଲ ନମ୍ବର ରେଜିଷ୍ଟର ନି କରି ଇହାଦେ ହିଁ ରେଜିଷ୍ଟର କରିଦଉନ୍, ନାହେଲେ ଆପଣଙ୍କର ଯେନ୍ଟା କି ସିବିଲ୍ ସ୍କୋର ବି ଦେଖି ନି ପାରନ୍। ତ ଯେନ୍ ମାନେ ବି ନିଜର ସିବିଲ୍ ସ୍କୋର ବା ଯେନ୍ ମାନେ ଚେକ୍ କରବାର୍ ଲାଗି ଚାହୁଁଛନ୍, ଆମକୁ କମ୍ପାନୀ ଲୋନ୍ ଦେବା କି ନି ଦିଏ କିମ୍ବା ବ୍ୟାଙ୍କ ଲୋନ୍ ଦେବା କି ନି ଦିଏ, ସେଟା ଯଦି ଦେଖବାର୍ ଲାଗି ଚାହୁଁଛନ୍ ବୋଇଲେ ନେକ୍ସଟ ଭିଡିଓ ଆନିଦେମି। ଆପଣମାନେ ଦୟାକରି ଚ୍ୟାନେଲକେ ସବସ୍କ୍ରାଇବ୍ କରି ଦେଇଥୁନ୍, ଲୋନ୍ ପାଇବାର୍ ଲାଗି ଆପଣମାନଙ୍କୁ ସୁବିଧା ହେବା। ତାର ସାଙ୍ଗେ ଯଦି ଭିଡିଓଟା ଭଲ୍ ଲାଗଲା, ଇହାଦେ ହିଁ ଲାଇକ୍ କରୁନ୍, ଆଉ ଭିଡିଓକେ ବହୁତ ଭାବେ ସେୟାର କରୁନ୍ ଯେ ସଭେ ନିଜର ନିଜର ପାନ୍ କାର୍ଡଟା ବନେଇ ପାରବେ। ନିଜର ସାଙ୍ଗମାନକୁ ଏଇ ଭିଡିଓକେ ସେୟାର କରୁନ୍, ସେମାନେ ତାକର ପାନ୍ କାର୍ଡ ନିଜେ ବନେଇ ପାରବେ। ଆଉ 200-250 ଦେଇକରି ବାହାରେ କାଁ ହେଲେ ବନେଇଯିବେ। ତ ଇଟା ହଉଛେ ଭିଡିଓର ମୋଟିଭ। ତ ଭିଡିଓଟା ଭଲ୍ ଲାଗଲା, ଚ୍ୟାନେଲକେ ସବସ୍କ୍ରାଇବ କରିଦଉନ୍। ନେକ୍ସଟ ଭିଡିଓ ଦେଖବେ, ଯେନ୍ଥିରେ କି ମୁଇଁ ଆପଣମାନଙ୍କୁ ଲୋନ୍ ବାବଦରେ କହେମି, ଲୋନ୍ ଆପଣଙ୍କୁ ମାନେ କମ୍ପାନୀଟା ଦେବା କି ନି ଦିଏ, ସେ ତାର ଆଗରୁ ଆପଣ ନିଜେ ଘରେ ବସିକରି ଚେକ୍ କରିପାରବେ ଯେ ଆପଣଙ୍କୁ ଲୋନ୍ ମିଲବା କି ନି ମିଲେ, ଯେକୌଣସି ବ୍ୟାଙ୍କ ନ ହଉ।